ଉଠ ମାଇ ମୋର ଜୀବ ଜୀବନ। ଉଠ ମାଇ ମୋର ଜୀବ ଜୀବନ। ମାଇ ଗୋ ଉଠ ଧନ ରେ ଉଠ ଧନ। ସଖା। କୁହ ବୁଆ। ମାଇ ଘରକୁ କଲେ କଲେ ଡାକମା କି ବଡ଼େଗା ଡାକମା? ଚାପିକରି ଡାକ। ସତେ କା? ଉଠ ରାଧେ ମୋର ଜୀବ ଜୀବନ। ଉଠ ରାଧେ ମୋର ଜୀବ ଜୀବନ। ମାଇ ଗୋ ଉଠ ଧନ, ଏ ଉଠ ଧନ, ଏ ଉଠ ଧନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ। ମାଇ ଗୋ ଉଠ ଧନ, ଉଠ ଧନ, ମୋର ଉଠ ଧନ। ବାବୁରେ। ହଁ, ହଁ। ଆରେ କାଣା ହେଇଛେ ଜାନିଛ? ଆଗୋ ଉଠ ଆରେ ଚମ୍ପା ଫୁଲ, କର ମତେ ଲାଡ଼ ଗେଲ ରେ, କର ମତେ ଲାଡ଼ ଗେଲ। ଉଠ ଆଗୋ ଚମ୍ପା ଫୁଲ, କର ମତେ ଲାଡ଼ ଗେଲ ରେ, କର ମତେ ଲାଡ଼ ଗେଲ। ଏ କୁଲ ଧରି କର ଆଲିଙ୍ଗନ, ଏ କୁଲ ଧରି କର ଆଲିଙ୍ଗନ। ମାଇ ଗୋ ଉଠ ଧନ, ମୋର ଉଠ ଧନ, ମୋର ଉଠ ଧନ, ଉଠ ଧନ। ସଖା, ମାଇ ଘରେ ନାଇଁ ଉଠଲେ ତ? ସତେ କାଏଁ? ସଖା, ଉଠାମା ତ? ହଇ କି ରାଧା ମାଇ, ରାଧା ମାଇ, ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓହୋ ରେ, ଆରେ କିଏ ସେ ଡାକୁଅଛ ମୋ ନାମ ଧରି, ମୋ ନାମ ଧରି? ନା, ନା, ମାଇ ଗୋ। ମୋର ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶିଶୁ କଛାରୀ ବାବୁ ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ମାଇ ଗୋ। ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ମାଇ ଗୋ। ମୋର ନାମ କଳା ଭ୍ରମର, କଳା ଭ୍ରମର। ଆରେ ତ ପୁଷ୍ପ ଚୁମିବାକୁ ମାଇ ଗୋ, ମାଇ ଗୋ ଆସିଛେଁ ତୋର ମନ୍ଦିର ଗୋ। ଯା ଯା ରେ, ପୋଡ଼ା ମୁହାଁ ନିଆଁ ଲଗା ଭ୍ରମର। ଯା ଖୋଜି ଯା ପଦ୍ମବନର, ପଦ୍ମବନର। ବାବୁରେ, ମାଇ ତ ଗୁଟେ ନିଜେ ପଦ୍ମ ଫୁଲଟେ। ଆର୍ କେନ୍ ପଦ୍ମ ଫୁଲକେ ଯିମା ରେ ବାବୁ? ଆର୍ କେନ୍‌କେ ଯିବୁ ବୁଆ? କେନ୍‌କେ ଯିମା? ତାର୍ ନାଡ଼ ଭିତରକେ ସମା। ହେନ୍ତା କାଏଁ? ହଁ। ମାଇ ଗୋ, ତମେ ତ ଗୁଟେ ପଦ୍ମ ଫୁଲ ଗୋ ମାଇ। ତମର ହେ ଫୁଲକେ ଚୁମବା ଲାଗି ଆସିଛୁଁ ଗୋ। ଏ, ଅସ୍କଟିଆ। କାଁ ହେଲା? ଏ ଫୁଲକେ ଚୁମ। ହେନ୍ତା ନାଇଁ ସେ ବାବୁରେ। କେନ୍ତା ସେ? ମାଇ ଗୁଟେ ତାମାନେ ପଦ୍ମ ପାଖୁଡ଼ା ବଲିଆ। ହଁ। ତାମାନେ ଦିଶନ୍। ଦିଶନ୍। ତାକର ରୂପ ବର୍ଣ୍ଣ ହେନ୍ତା। ହଁ। ସେଥିର୍ଲାଗି କଥାରେ ଅଛେ, ମାଇ ଘର ଗୁଟେ ପଦ୍ମ ପାଖୁଡ଼ା। ହଁ, ହଁ, ହଁ। ତାକର ନିକ ଆମେ ଆସିଛୁଁ। ହଁ, ହଁ। ତ ସେ ପଦ୍ମ ପାଖୁଡ଼ା ଛାଡ଼ିକରି କେନ୍ ନିକ ଯିମା ବାବୁରେ? ଏ ବୁଆ, ତାର ନାଡ଼ ବି କମଲମ ଥିବା ବୋଲଛୁ। ନାଇଁ କା? ଆରେ ନିଦ ଆଇଲା ବେଲେ ମତେ ସପନ ଦେଖିଲା ବେଲେ କିଏ ଦେଲା ଡାକି ମା, କିଏ ଦେଲା ଡାକି? ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଏ ମା, ଭିତର ଆଡ଼ୁ କବାଟ ଦେ, ଭିତର ଆଡ଼ୁ ଫିଟା ଦେ। ମାମୁଁ ଗୋ, ଦେଖ ତ କେନର୍ ଚୋର୍ ଗାଡ଼ସୁ ଆସିକରି ଆମର୍ କବାଟକେ ଠକ୍ ଠକ୍ ପିଟୁଛନ୍ ଯେ। କିଛି ନି ମା, ଫିଟା ଦେଇ ଦେଇଥା। ସତେ କା? ହଁ ଗୋ। ଆରେ ନିଦ ଆଇଲା ବେଲେ ମତେ ସପନ ଦେଖିଲା ବେଲେ ନିଦ ଆଇଲା ବେଲେ ମତେ ସପନ ଦେଖିଲା ବେଲେ କିଏ ଦେଲା ଡାକି ମା, କିଏ ଦେଲା ଡାକି? ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଆର୍ ମାଇ ମାଇ ବୋଲି ଡାକେ ଗୋ। ଟିକେ ହେଲେ ନାଇଁ ଥାକେ ମା, ଟିକେ ହେଲେ ନାଇଁ ଥାକେ। ମାଇ ମାଇ ବୋଲି ଡାକେ ଗୋ। ଟିକେ ହେଲେ ନାଇଁ ଥାକେ ମା, ଟିକେ ହେଲେ ନାଇଁ ଥାକେ। ଭର୍କ କରି ପଡ଼ିଗଲା, ଟପ କରି ପଡ଼ିଗଲା, କାଏଁ ବିପତ୍ତି ମା, କାଏଁ ବିପତ୍ତି। ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଆର୍ ଝାଇଁ ଝାଇଁ ମାରୁଛେ କାଲି ଗୋ। କବାଟେ ମୋର୍ ଦେଉଛେ ପେଲି ମା, କବାଟେ ମୋର୍ ଦେଉଛେ ପେଲି। ଝାଇଁ ଝାଇଁ ମାରୁଛେ କାଲି ଗୋ। କବାଟେ ମୋର୍ ଦେଉଛେ ପେଲି ମା, କବାଟେ ମୋର୍ ଦେଉଛେ ପେଲି। ଖିଡ଼କି ଭାଙ୍ଗି ଗଲେ ଗଲା, ଖିଡ଼କି ହିଟି ଗଲେ ଗଲା, ବୁଡ଼ିଲା ଗତି ମୋର୍ ବୁଡ଼ିଲା ଗତି। ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ଭଙ୍ଗା ଘରେ ପାଏନ୍ ଝରୁଛେ ମା, ଦୁଲୁକେ ଛାତି। ମାମୁଁ ଗୋ, ଆମର୍ ନନୀକେ ଉଠାସି ଯେ, ମୋର୍ ଦମ୍ ପୁରବା ଗୋ ମାମୁଁ। ଏକଲାଟା ଭେକଲା ବୋଲସନ୍ ଗୋ ମାମୁଁ। ନନୀ ଲୋ, ହେ ନନୀ। ଉଠ, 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 ଉଠ। ଆର୍ ତମକୁ ଯେ ୟାର ଝୁମରା ଲାଗୁଛେ କାଁ? ଏ ବୁଆ, ମୁଇଁ କେଡ଼େ ସୁନ୍ଦର ସପନଟେ ଭେଟୁଥିଲି ନା ଗୋ ମାମୁଁ। ଏ ବୁଆ, ମୁଇଁ ଗୁଟେ ପିଲା ସାଙ୍ଗେ ପଲାଉଥିଲି ଗୋ। ଆର୍ କେନ୍ତା କରୁଛୁ? ସେ ଗାଡ଼ୁଆ ତାମିଲନାଡୁ ନେଇ ଯାଇଛି। ତାମିଲନାଡୁ ନେଇଛେ? ହଏ। ଯେ କ୍ୱାର୍ଟର ଭଡ଼ା କଲନ କିନି? ମାମୁଁ ଗୋ। ଓ ମା। ନନୀ ଲୋ। କାଁ ହେଲା ଲୋ? ଏ ହେତ୍କି ସପନ ଦେଖନ। ଏ କେନର୍ ଚୋର୍ ମାନେ ଆସିଛେ, ଯତ ଟିକେ ଦେଖବ ଯ। ହଁ, ହଁ। ନା ରେ, ଚୋର୍ ଗାଡ଼ୁଆ ଡାକ୍ତର ଭେଳା ବସେ ଗାଡ଼ୁଆ। ଚୋର୍ ଗାଡ଼ୁଆ ନାଇଁ ବୋଲବୁ। କାଁ ହେଲା ନାଇଁ ବୋଲବି? ନାଇଟ୍ ଡ୍ୟୁଟି ବାଲା ବୋଲବୁ, ତିନଟା ଲେଖାନ୍ ସିଟି କୁଟି ଦେସି। ନା ରେ, ଚୋର୍ ଗାଡ଼ୁଆ, କେନ୍ କେନ୍ ନୁ ଆଇଛ? ନା ଲୋ ବହୁ। ହଁ, ହଁ। ସେମାନେ ତ ଗଲେନ ଗାଁ ସେ ଉସୁ କିଛି ନାଇଁ କରବା। କେନ୍ ଆଡ଼େ ଦେଖଲ ତମେ ଯେ? ଏ ବୁଆ, ମୁଇଁ ଏ ଡାଣ ଫାଲେ ଦେଖଲି ଲୋ। ଏ ଆମର ବାରି ଆଡ଼େ ଟିକେ ଦେଖବ ଯ। ପିଲା, ସେମାନେ କେନୁ ଆଇଛ, ତମର ନାଁ କାଣା ବୋଲୁଛନ୍? କାଁ ବୋଇଲୁ? ତୋର ନାଁ କହିଦେ, ମୋର୍ ନାଁ ଟିକେ କହିଦେ। ଆମର୍ ନାଁ ପଚାରୁଛ ସୁନ୍ଦରୀ? ହଏ। ନିଶର ବାବା। ନାଇଁ ଗୋ। ମୋର୍ ନାଁ ଟୁନୁ। ହଏ। ଏଇଟା ନୀଲୁ। ଟାଟଲି ଦରକାର କେଁ? ଓ, ଓ। ସେ ଗୁଟେ ନାଁ ପରେ ଟୁନୁ, ଆର୍ ଗୁଟକର ନାଁ ପରେ ନୀଲୁ ଲୋ। ତାକର ଟାଇଟେଲ ବି କହିଦେ। ଟୁନୁ ନାଁ ବି ତାଣ୍ଡି ଆର୍ ନୀଲୁ ନାଁ ବି ତାଣ୍ଡି ବୋଲିକରି। ଯେ ଗୁଟେ କଥା। କାଣା ଲୋ? ଏ ହେ ନା କହିଲେ ନାଇଁ ହୁଏ। ହଏ। ଇନକେ ଯେନ୍ ଆସିଛନ୍, ଇନର୍ ନାଁ କହିବେ, କହିଦିଅ। ନା ଗୋ ବାବୁ। ହଁ, ହଁ। ତମେ ଇନର୍ ନାଁ କହ ଗୋ ପିଲା। ସତେ କାଏଁ? ହଏ। ଇନର୍ ନାଁ କହିଦେମୁ? ହଁ, ହଁ। ଆଗୋ ମାଉସୀ। ଏ ବୁଆ, କିଆଡ଼ୁ ମାଉସୀ ବୋଲଛ ଗୋ? ଶୁନ ଗୋ। କହ ଗୋ। ମୋର୍ ନାଁ ହଉଛେ ଶ୍ରୀକୃଷ୍ଣ। ହଁ। ମୁଇଁ ଗୋପପୁରରୁ ଆସିଛେଁ। ସତେ କେଁ? ଆର୍ ମୋର୍ ପିତା ହଉଛନ୍ ଆଗୋ ସେ ନନ୍ଦ ରାଜା। ହଁ, ହଁ। ମୋର୍ ମା ହଉଛନ୍ ସେଇ ମା ଯଶୋଦା ଗୋ। ସତେ କେଁ? ହଁ, ହଁ। ନା ଲୋ ବହୁ। ସେ ଗୋପପୁର ଉପରେ ସେ କୃଷ୍ଣ ଆସିଛନ୍ ଲୋ। କୃଷ୍ଣ ଆସିଛନ୍? ହଏ। ନନୀ ଲୋ। କାଣା ଲୋ? ସେ ପିଲା ତ ଛୋଟ୍ଟେ ଅଛନ୍। ହଏ, ଏଡ଼କିଟେ ଅଛନ୍। ଆର୍ ଏଡ଼କି ନିଶା ରାତିରେ କାହିଁ ଆଇବେ କହ ତ? ହଏ। ମତେ ତ ଡାଉଟ ଲାଗୁଛେ। ହଁ, ହଁ। ଯେ ଗୁଟେ କଥା। କାଣା ଲୋ? ଯଦି ସେମାନେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବେଲେ, ହଁ। ତାହା ଗୁଟେ କଥାଟେ ପଚରାମା ଯ ତ, କହିପାରବେ କାଁ ଯେ? ନା ଗୋ ବାବୁ, ମୋର୍ ବହୁ ତମକୁ କଥାଟେ ପଚରାମୁ ବୋଲଛନ୍ ଗୋ ପିଲା। କହିପାରବ? ଆଗ କହିକରି ତ ଦେଖ। ସତେ କେଁ? କାଁ ବଏଲେ ଲୋ? ହଁ ବଏଲେ ଲୋ। ପଚରାମା ନାଇଁ କାଁ? ହଁ। ବାବୁ ଗୋ, ତମେ ଯଦି ସେଇ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବଏଲେ, ସେଇ ତ୍ରେତୟା ଯୁଗର ରାମଚନ୍ଦ୍ର, ଦ୍ୱାପର ଯୁଗର ଯଦି କୃଷ୍ଣ ରୂପରେ ଆସିଛ ବଏଲେ, ମୋର୍ କଥା, ମୋର୍ ପ୍ରଶ୍ନର ଉତ୍ତର ଦେବ। ସତେ କାଁ? ବାବୁ ଗୋ, କାଁ ହେଇଛେ ଜାନିଛ? କାଁ ହେଇଛେ ଗୋ? ଆରେ ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗ ବନ୍ଧୁ, ହେ ବନ୍ଧୁ, ହେ ଜଗ ବନ୍ଧୁ, ହେ ବନ୍ଧୁ। ମାମୁଁ ଗୋ, ପଚରାମା ନାଇଁ କାଁ? ଆରେ ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ଦୀନ ଜନ ବନ୍ଧୁ କୃପା ଜଳ ସିନ୍ଧୁ, ତୁମ୍ଭ ଚରଣେ ଶରଣ ଦିଅ କୃପା ବିନ୍ଦୁ ଜଗ ବନ୍ଧୁ, ହେ ବନ୍ଧୁ, ହେ ଜଗ ବନ୍ଧୁ, ହେ ବନ୍ଧୁ। ବାବୁ ଗୋ, କାଁ ହେଇଥିଲା ଜାନିଛ? ମାମୁଁ ଗୋ, ସେଇ ତ୍ରେତୟା ଯୁଗରେ କାଁ ହେଇଥିଲା ଜାନିଛ? ଯେତେବେଲେ ରାମଚନ୍ଦ୍ର ଭଗବାନଙ୍କୁ 14 ବର୍ଷ ବନବାସ ଆଦେଶ ହେଇଗଲା। ଯେତେବେଲେ ରାମଚନ୍ଦ୍ର ଭଗବାନଙ୍କୁ 14 ବର୍ଷ ବନବାସ ଆଦେଶ ହେଇଗଲା, ରାମ, ଲକ୍ଷ୍ମଣ ଏବଂ ମୁଇଁ ସୀତା ରୂପ ଧାରଣ ଯେତେବେଲେ କରିଥିଲି, ରାମ, ଲକ୍ଷ୍ମଣ ଏବଂ ସୀତା ପଞ୍ଚବଟୀ ବନରେ ଗୁଟେ କୁଡ଼ିଆଟେ କରି ସେନେ ରହୁଥିଲୁ। ସେ ଜାଗାରେ କାଁ ହେଇଥିଲା ଜାନିଛ? ଯେତେବେଲେ ସେଇ ମାୟା ମୃଗ ଆସଲା, ମୁଇଁ ଯେତେବେଲେ ସେ ମାୟା ମୃଗକେ ଦେଖି ଦେଇଥିଲି, ସେଟା ତାର ଲାଞ୍ଜକେ ମୁଇଁ ଚାଉଁରି କରବାର୍ ଲାଗି, ରାମଚନ୍ଦ୍ର ଭଗବାନଙ୍କୁ ମାରବାର୍ ଲାଗି ପଠେଇଥିଲି। ସେଇ ସମୟର କଥା ଏଟା ପଚରଉଛେ, ଶୁଣୁଥ। ବାବୁ ଗୋ, ଆର୍ ପଞ୍ଚବଟୀ ବନେ ତୁମେ ରହୁଥିଲ, ଆର୍ ମାୟା ମୃଗ ମାରିବାକୁ ଧାଇଁଲ। ଆର୍ ପଞ୍ଚବଟୀ ବନେ ତୁମେ ରହୁଥିଲ, ସେ ମାୟା ମୃଗ ମାରିବାକୁ ଗୋଡ଼ାଇଲ। ଆର୍ ମାୟା ମୃଗ ପଛେ ଗୋଡ଼ାଇଲ ଆପେ, ସେ ମାୟା ମୃଗ ପଛେ ଗୋଡ଼ାଇଲ ଆପେ। କୋଦଣ୍ଡ ଯଖିଲ ଶର ଆଣି ନିଜ କନ୍ଧୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ଯେତେବେଲେ ସେଇ ମାୟା ମୃଗକେ ମାରବାର୍ ଲାଗି ତମେ ଗଲ, ସେ ଜାଗାରେ କାଁ ହେଇଥିଲା ଜାନିଛ? ସେ ମାୟା ମୃଗକେ ଯେତେବେଲେ ତମେ ବଦ୍ଧ କଲ, ସେ ସମୟରେ କାଁ ହେଇଥିଲା ଜାନିଛ? ସେ ମାୟା ମୃଗର ତାର ପାଦରେ ସେ ନୂପୁର ପିନ୍ଧିଥିଲା। ବାବୁ ଗୋ, ଆର୍ ମାୟା ମୃଗ ବଧ ହେଲା ତୁମ ହସ୍ତେ। ସେ ମୃଗୁଣୀ ଯେ ବଧ ହେଲା ତୁମ ହସ୍ତେ। ତାର ନୂପୁର ପଡ଼ିଲା କହ କେଉଁ ସ୍ଥାନେ? ତାର ଶରୀର ପଡ଼ିଲା କହ କେଉଁ ଭୂମି? ଆର୍ କି ନାମେ ନାମିତ ହେଲା ଧରଣୀ? ଆର୍ ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ, ଅର୍ଦ୍ଧ ନିଶା ରାତ୍ରି ମତେ କାହିଁ ପାଇଁ ଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ଯେତେବେଲେ ସେଇ ମାୟା ମୃଗକେ ତମେ ମାରିଗଲ, ସେ ସମୟରେ କାଁ ହେଇଥିଲା ଜାନିଛ? ସେ ମୃଗର ତାର ପାଦରେ ନୂପୁର ବନ୍ଧା ହେଇଥିଲା, ସେ ନୂପୁର କେନେ ପଡ଼ିଥିଲା ଏବଂ ତାଙ୍କର ଶରୀର, ସେ ମୃଗର ଶରୀର କେନେ ପଡ଼ିଥିଲା, ଆର୍ ସେ ଶରୀର ଯେନ୍ ପଡ଼ିଥିଲା, ସେ ଜାଗାର ନାଁ ବି କହେବ, ସେ ଜାଗାଟା କେନ୍ ନାମରେ ପରିଣତ ହେଲା ଯେ ସେଟା ବି ବୁଝେଇ କରି କହେବ। ଆର୍ କାଣା କହେବ ଜାନିଛ ବାବୁ ଗୋ? ଯେତେବେଲେ ସେ ଲକ୍ଷ୍ମଣ ତିନି ଗାର କାଟି ଦେଇଛନ୍, ଯେତେବେଲେ ରାମଚନ୍ଦ୍ର ଭଗବାନ ସେ ମୃଗକେ ମାଇଲେ, ସେ ସମୟରେ ସେ ମୃଗ ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ବୋଲି ତିନି ଡାକ ଦେଇଥିଲା। ସେଇ ସମୟରେ ଲକ୍ଷ୍ମଣ, ସୀତା ମାତା ଯେତେବେଲେ ସେଟା ଶୁନିଥିଲେ, ଲକ୍ଷ୍ମଣଙ୍କୁ ସେ ଜାଗାକେ ପଠେଇଥିଲେ। ଯେତେବେଲେ ପଠେଇଥିଲେ, ମୁଇଁ ନାଇଁ ଯା, ମୋର୍ ବଡ଼ ଭାଇ ମତେ ଆଦେଶ ଦେଇଛନ୍। ସତେ। ସୀତା ମାତାଙ୍କୁ ଯୋଗ ଲାଗି ବୋଲିକରି କହିଲେ। ଯେତେବେଲେ କହିଲେ, ସେ ଜାଗାରେ ସୀତା ମାତା, ତମେ ମୋର୍ ଯୌବନ ଲୋଭରେ ଏଇ କଥା କହୁଛ, ଆର୍ ମୋର୍ ପତିକେ ବିପଦ ପଡଲାନ, ଆର୍ ତମେ ନାଇଁ ଯାଅ କାଁ ବୋଲି ଯେତେବେଲେ କହିଲେ, ସେଠାନେ ଲକ୍ଷ୍ମଣ ଗଲେ, କେନ୍ତା କଲେ ଜାନିଛ? ଲକ୍ଷ୍ମଣ ସେନେ ତିନ୍ ଗାର ଟାଣି ଦେଇଥିଲେ। ବାବୁ ଗୋ, ସେ ଗାର ବିଷୟରେ କିଛି କହବ? ବାବୁ ଗୋ, ଆର୍ ଲକ୍ଷ୍ମଣ ଯେନେ କାଟିଥିଲେ ତିନି ଗାର, ଆର୍ ଲକ୍ଷ୍ମଣ ଯେନେ କାଟିଥିଲେ ତିନି ଗାର, ସେ ଗାର କିଏ ହେଲା କହ ରଙ୍ଗାଧର। ତାର ଲକ୍ଷ୍ମଣ ଯେନେ କାଟିଥିଲେ ତିନି ଗାର, ସେ ଗାର କେ ହେଲା କହ ରଙ୍ଗାଧର। ଆର୍ ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ, ମୂର୍ଖ ବିପିନ ବୋଲେ ମତେ କାହିଁ ପାଇଁ ଛନ୍ଦୁ ଜଗବନ୍ଧୁ, ହେ ବନ୍ଧୁ, ହେ ଜଗବନ୍ଧୁ, ହେ ବନ୍ଧୁ। ବାବୁ ଗୋ, ତମେ ଯଦି ଆକ୍ଚୁଆଲି କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ। ହେନ୍ତା କାଁ? ନାହେଲେ ତମର ଘରକେ ଫିରି ଯାଅ। ହଁ ଗୋ। ବୋଇଲେ ବାବୁରେ, ମାଇଁ ଘରେ କାଁ ବୋଲଛନ୍ ଜାନିଛ? ଇଟା ହଉଛେ ତ୍ରେତୟା ଯୁଗର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ମାଇଁ ହେଇଥିଲେ ସୀତା ରୂପ, ବେଶ, ବେଶ। ସେ ସମୟରେ ଗୁଟେ ଘଟଣା ଘଟିଥିଲା ବାବୁରେ। କାଣା ରେ ବାବୁ? କାଣା ହେଇଥିଲା ଜାନିଛ? ବାବୁ ଗୋ। ସେତେବେଲେ ସୀତା ଇଟା ଖାଲି ହେନ୍ତି ବୁଝେଇ ଦେଲେ ନାଇଁ ହୁଏ। କେନ୍ତା କର୍ମା? ପୁରାଣରେ ପ୍ରମାଣ ଦେଇକରି କହେବ। ହଁ, ହଁ। ବାବୁ ଗୋ, ଗୁଟା ଗୁଟା କରି ଖୁଲି କରି କହେବ ଗୋ ବାବୁ। କେନ୍ତା କରି ଜାନଛ? ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ବାବୁ ଗୋ, ତମେ ଉତ୍ପାତ ହଉଛ କାଁ ବୋଲଛେ? ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଆର୍ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ବାବୁ ଗୋ, ତମେ ଯଦି ଗୁଟା ଗୁଟା କରି ଖୁଲି କରି କହିଦେଲେ, କେନ୍ତା କରମୁ ଜାନଛ? ତମକୁ ଖୁଏଇ ଦେମୁ ସରପୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ବାବୁ ଗୋ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ। ହଁ, ହଁ। ମାଇଁ ଗୋ, ବୋଇଲେ କହିଦଉଛେ ଶୁନ ଗୋ। କାଣା ହେଇଛେ ଜାନିଛ? ଆଗୋ କୋଦଣ୍ଡ ଯକ୍ଷିଣ ମାରିଲେ ଶ୍ରୀରାମ, ଧନରେ ସେ କାନ୍ଦେ ମୃଗୁଣୀ ମଲା। ଆହା। ମାଇଁ ଗୋ, ଆଗୋ କୋଦଣ୍ଡ ଯକ୍ଷିଣ ମାରିଲେ ଶ୍ରୀରାମ, ଧନରେ ସେ କାନ୍ଦେ ମୃଗୁଣୀ ମଲା। ଆହା। ମାଇଁ ଗୋ, କହ, କହ। ଆଗୋ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ସତେ। ଧନରେ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ। ହଁ। ଏ ସଜନୀ ଗୋ, ଏ ସୁନା ମୁହିଁ ଆର ନୂପୁର ତାର ଛିଡ଼ି ଗଲା। ଏ ସଜନୀ ଗୋ, ଏ ସୁନା ମୁହିଁ, ଏ ଚାନ୍ଦ ମୁହିଁ ଆର ନୂପୁର ତାର ଛିଡ଼ି ଗଲା। ମାଇ ଗୋ। ହଁ, ହଁ। ସେଇ ଜାଗାରେ ଗୌତମୀ ତଟର ନୃପରାକ୍ଷ ବୋଲି ଗୋଟେ ଗ୍ରାମଟେ ଥିଲା। ହେନ୍ତା କାଏ? ଆଗୋ ଗୌତମୀ ତଟର ଗୋ ନୃପରାକ୍ଷ ଗ୍ରାମେ, ଏ ସଜନୀ ଗୋ, ଏ ଚାନ୍ଦ ମୁହିଁ ଆର୍ ନୂପୁରତା ଛିଡ଼ିଗଲା। ସଜନୀ ଗୋ, ଏ ସୁନା ମୁହିଁ, ଏ ଚାନ୍ଦ ମୁହିଁ ଆର୍ ନୂପୁରତା ଛିଡ଼ିଗଲା। ମାଇ ଗୋ। ବାବୁ ଗୋ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। ହଁ, ହଁ। ମାଇ ଗୋ, ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ମାଇ ଗୋ ପଡ଼ିଲା ମୃଗୁଣୀ ଶରୀର। ହଁ, ହଁ। ହେଲେ କାଁ ହେଇଛେ ଜାନିଛ? କାଁ ହେଇଛେ ଗୋ ବାବୁ? ଆଗୋ ତା ଶରୀର ଏକ ଗ୍ରାମ ଯେ ବସିଲା। କାଁ ହେଇଛେ, କାଁ ହେଇଛେ? ତା ଶରୀର ଏକ ଗ୍ରାମ ଯେ ବସିଲା। କାଁ ହେଇଥିଲା ବଏଲ? କାଣା ଜାନିଛ? ହଁ, ହଁ। ମାଇ ଗୋ, ଗୋଦାବରୀ ତଟେ ପାହାଡ଼ିଆ ବାଟେ। ମାଇ ଗୋ, ଗୋଦାବରୀ ତଟର ଗୋଟେ ସମତଳ ଅଞ୍ଚଳରେ ହଁ, ହଁ। ଯେତେବେଳେ ସେଇ ରାମଚନ୍ଦ୍ର ଭଗବାନ ଧନୁଶର ଛେପିଥିଲେ ଗୋ ମାଇ, ସେତେବେଳେ ମୃଗୁଣୀର ଶରୀର ଯାଇକରି ସେ ଜାଗାରେ ପଡ଼ିଥିଲା। ହେନ୍ତା କାଏ? ମାଇ ଗୋ, ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ମାଇ ଗୋ ପଡ଼ିଲା ମୃଗୁଣୀ ଶରୀର। ଆଗୋ ତା ଶରୀର ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀର ଏକ ଗ୍ରାମ ଯେ ବସିଲା। ବାବୁ ଗୋ, ସଜନୀ। ଖାଲି ଗ୍ରାମ ବସିଲା ବଏଲେ ନା ହୁଏ। ହଁ। ସେ ଗାଁ ନା କାଣା ଦେବେ ବୁଝାବାର କେ ପଡବା। ତା କଲେ କହିଦେମି ଗୋ ମାଇ। କହ। ମାଇ ଗୋ, ଆଗୋ ତା ଶରୀର ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀର ଏକ ଆର୍ ଗ୍ରାମ ଯେ ବସିଲା। ମାଇ ଗୋ। ବାବୁ ଗୋ। ସଜନୀ ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ଆର୍ ତା ନାମ ଅଟେ ଚାପଲ୍ୟ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମୁହିଁ, ଆର୍ ତା ନାମ ଅଟେ ଚାପଲ୍ୟ। ବାବୁରେ, ହେନ୍ତା ଲାଗ୍ସେ। କାଏଁ ଗାଁ ବଏଲ? ଆର୍ ଗୁଟେ ଗଲେ ଅଛେ। ହଁ, ହଁ। ଧନ ଗୋ, ଅନେକ ମୁନିଙ୍କର ଅନେକ ତା ମାନେ କବିତା ଅଛେ। ନାନା ମୁନିଙ୍କର ନାନା ମତ। କଥା ଅଛେ ଗୋ। ହଁ, ହଁ। ଧନରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମାଇ। ହଁ, ହଁ। ଆଗୋ ଗୋଦାବରୀ ତଟେ ପାହାଡ଼ିଆ ବାଟେ, ଧନରେ ପଡ଼ିଲା ମୃଗୁଣୀ ଶରୀର। କହ, କହ। ଆଗୋ ତା ଶରୀରେ ଏକ ଗ୍ରାମ ଯେ ବସିଲା। ଧନରେ ତା ଶରୀରେ ଏକ ଗ୍ରାମ ଯେ ବସିଲା। ଏ ସଜନୀ ଗୋ, ଏ ସୁନା ମୁହିଁ, ଚାନ୍ଦ ମୁହିଁ, ତା ନାମ ଅଟେ ହରିପୁର। ଏ ସଜନୀ ଗୋ, ଏ ସୁନା ମୁହିଁ, ଚାନ୍ଦ ମୁହିଁ, ତା ନାମ ଅଟେ ଚାପଲ୍ୟ। ସଜନୀ ଗୋ। ଓହୋ। ଆର୍ ଗୁଟେ କଥା କାଣା ପଚରାଉଥିଲ? ସେ ଲକ୍ଷ୍ମଣ ଯେନ୍ ତିନି ଗାର କାଟିଥିଲେ, ହଁ। ସେ ଗାର କାଣା ହେଇଥିଲା ସେଟା ଯେ କହ। ହେଟା ଗଲେ କହେବାକେ ପଡବା। ହଁ, ହଁ। ସତେ କାଁ? କହ ଗୋ। ଧନ ଗୋ, ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ହଁ, ହଁ। ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ଧନ ଗୋ। ହଁ, ହଁ। ଆଗୋ ମାଇ। ବାବୁ ଗୋ। ଗୁଟେ କଥା ହେଇଛେ। କାଁ ହେଇଛେ? ଯେତେବେଳେ ରାମଚନ୍ଦ୍ର ଭଗବାନ ମୃଗୁଣୀକେ ମାରି ଯାଇଥିଲେ, ହଁ, ହଁ। ସେ ସମୟରେ ଯେତେବେଳେ ମୃଗୁଣୀକେ ବଧ କଲେ, ସେ ସମୟରେ ମୃଗୁଣୀ ଡାକ ଦେଇଥିଲା। କାଁ ବୋଲିକରି? ହେ ଲକ୍ଷ୍ମଣ, ତ୍ରାହି ଲକ୍ଷ୍ମଣ ବୋଲିକରି। ତ ସେ ଜାଗାରେ ସୀତା ଦେବୀ କାଣା କହିଥିଲେ ଜାନିଛ? କାଣା କରିଥିଲେ? ଲକ୍ଷ୍ମଣକୁ କହିଥିଲେ, ହେ ଲକ୍ଷ୍ମଣ, ଆଉ ତୁମର ଭାଇକୁ, ବୋଲେ ରାମଚନ୍ଦ୍ରକୁ କିଛି ବିପଦ ପଡ଼ିଛେ, ଆଉ ତମେ ଯାଇକି ଦେଖ ବୋଇଲେ। ସେ ସମୟରେ ଲକ୍ଷ୍ମଣ କାଣା କରିଛନ୍ ଜାନିଛ? ହଁ, ହଁ। ଲକ୍ଷ୍ମଣ ସେ କୁଟୀରରୁ ଯିବା ବେଲେକେ ତିନିଟା ଗାର ଦେଇଥିଲେ ଗୋ। ସତେ କା? ଗୁଟେ କଥା, ସେ ଗାର କାଁ କାଁ ବୋଲି ଦେଇଥିଲେ ଜାନିଛ କାଁ? କାଣା ହେଇଛେ? ଓଁ ବ୍ରହ୍ମା, ଓଁ ବିଷ୍ଣୁ, ଓଁ ଶିବ, ତିନି ନାମରେ ଜପି କରି, ସେଇ ତିନି ନାମରେ ଗୋ ମାଇ ସେ ଗାର ଦେଇଥିଲେ। ହେଲେ କାଁ ହେଇଥିଲା ଜାନିଛ? ସେ ଗାର ଫେନ୍ କାଁ ହେଇଥିଲା? ମାଇ ଗୋ, ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ଆଗୋ ପଞ୍ଚବଟୀ ବନ କୁଟୀର ଆଗେଣ, ଧନରେ ଲକ୍ଷ୍ମଣ କାଟିଲେ ଗାର। ହେ! ସୁନା ଗୋ, ଆଗୋ ଭୟାବହ ନଦୀ ଗୋ ହୋଇ ଯେ ବହିଲା। ହେନ୍ତା କାଏ? ଧନରେ, ଆଗୋ ଭୟାବହ ମହାନଦୀ ହେଇ ଯେ ବହିଲା। ଆଚ୍ଛା, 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 ଆଚ୍ଛା। ଆର୍ ଗୁଟେ କଥା ଜାନିଛ? କାଇଁ ନଈ ହେଇ ବହିଲା? ଆର୍ ଗୁଟେ କଥା କଲେ ଅଛେ। ହଁ, ହଁ। ଆଗୋ ତ୍ରିବେଣୀ ସଙ୍ଗମ ଗୋ ସେଠାରେ ହଇଲା। ସତେ କା? ଜାନିଛ ତ? କାଣା ସେଟା? ନାଇଁ ଗୋ। ହଁ, ହଁ। ତ୍ରିବେଣୀ ସଙ୍ଗମ ସେଠାରେ ହେଇଥିଲା। କାଣା ସେଟା? ଏଛେନା କିଛି କ୍ଷଣ ଆଗରୁ ନାନା ମୁନିଙ୍କର ନାନା ମତ କୁହାହେଇଥିଲା। ହଁ, ହଁ। ନାଇଁ ଗୋ, ଆଗ ତ୍ରିବେଣୀ ସଙ୍ଗମ ଗୋ ସେଇଠାରେ ହଇଲା। ସଜନୀ ଗୋ, ଚାନ୍ଦ ମୁହିଁ, ସୁନାମାଇ, ଆର୍ ଲକ୍ଷ୍ମଣଙ୍କର ତିନି ଗାର। ସଜନୀ ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ଆର୍ ଲକ୍ଷ୍ମଣଙ୍କର ତିନି ଗାର। ମାଇଁ ଗୋ। ଓହୋ। ଆର୍ କାଣା ଅଛେ ଜାନିଛ? କାଣା ଅଛେ? ଆଗୋ ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ, ଧନରେ ଜ୍ଞାନୀ ଯାନ୍ତି ସେହି ପଥେ। ଓହୋ। ଆଗୋ ରାମାୟଣ ଗ୍ରନ୍ଥ ପୁଣ୍ୟମୟ ପଥ, ଧନରେ ଜ୍ଞାନୀ ଯାନ୍ତି ସେହି ପଥେ। ହଁ, ହଁ। ଆଗୋ ମାଇ, କହ, କହ। ଆଗୋ ସେ ଜ୍ଞାନୀ ମାନଙ୍କର ଗୋ ଚଳା ପଥେ ପଥେ। ହଁ, ହଁ। ଧନରେ ସେ ଜ୍ଞାନୀ ମାନଙ୍କର ଆରେ ଚଳା ପଥେ ପଥେ। ମାଇ ଗୋ। କହ, କହ। କାଁ ହେଇଛେ ଜାନିଛ କାଁ? ଆଗୋ ସେ ଜ୍ଞାନୀ ମାନଙ୍କର ଗୋ ଚଳା ପଥେ ପଥେ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମାଇ, ବିପିନ ଥାଏ ଅନୁଗତେ। ସଜନୀ ଗୋ, ଚାନ୍ଦ ମୁହିଁ, ସୁନା ମୁହିଁ, ବିପିନ ଥାଏ ଅନୁଗ୍ରତେ। ମାଇ ଗୋ। ହେଲା କିନି ଗୋ ମାଇ? ହେବାଟା ହେଲା ଯେ। ହଁ, ହଁ। ତମେ ତମର ଘରକେ ଫିରି ଯାଅ ଗୋ ବାବୁ। ଫିରି ଯିମୁ। ହଁ, ହଁ। ବାବୁରେ, ମାଇ କାଁ ବୋଲୁଛନ୍? ଏତେ କଥା, ଆମର୍ ଘରକେ ତମେ ଫିରି ଯାଅ ବୋଲୁଛନ୍। ଗୁଟେ କଥା, ଯଦି ଆମର୍ ମାଇ ହେଇଥିତେ ବୋଲେ, ଏନ୍ତା କରି ନାଇଁ କହିଥିତେ। ବେଶ, ବେଶ। ଏତେ ଭୁକେ ସୁସେ ନାଇଁ ମାରିଥିତେ। ବାବୁରେ, ଯଦି ଆମର୍ ମାଇ ହେଇଥିବେ ବୋଲେ, ଆମେ ଗଲେ ପ୍ରଶ୍ନଟେ କର୍ମା, କହିଦେବେ। ଛାଡ଼ ଗୁଟା ଗୁଟା। ତମେ ଫେର ପଚରାବ। କାଁ ବଏଲ? ତମେ ଫେର ପଚରାବ। କାଁ ବଏଲ ଗୋ? ତମେ ଫେର ପଚରାବ କାଁ? ଗୁଟେ କଥା ଶୁନ ତ। ହଁ, ହଁ। ତମର ଘରକେ ଆଇଛୁ ବୋଲେ ଆମେ ଡରି ଯିମୁ? କାରେ ଆମର ଘରକେ ଆସିକରି ଫେର ଆମର ହେନ୍ତା ନାଇଁ ସେ ଗୋ ଧନ। ଆମର ଘରକେ ଆସିଛ, ଫେର ଆମକୁ ପଚରାବ କାଁ? ହେନ୍ତା କାଏଁ? ହଁ, ହଁ। ମାଇ ଗୋ। କହ, କହ। ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, ଗାଲି ପଛେ ଖାଇମି। ଆମେ ନାଇଁ ହଉ, ତମେ ଯାଅ, ଯାଅ। ମାଉସୀ ଗୋ, ତମେ ସପଲା ଗଲେ ସପୁଥ। ଯଦି ପିଟବ ବୋଲେ ଟିକେ ପିଟବ। ହେଲେ ଆଜି କଥା ହେଇକରି ଅଛେଁ। ମାଇ ଗୋ, ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, ଗାଲି ପଛେ ଖାଇମି। ବୁଆ ଗୋ, ତମକୁ କେନ୍ତା ଲାଗୁଛେ ଗୋ? ଆଗୋ ମାଇ, କହ, କହ। ଗୋପ ଛାଡ଼ି ମୁଇଁ ମଥୁରା ଗଲି, ମଥୁରା ଗଲି ମାଇ, ମଥୁରା ଗଲି। ମାଇ ଗୋ, ତମେ ବସି କାନ୍ଦୁଥିଲ ହେଇ ହୁରଗୁନି, ଗାଲି ପଛେ ଖାଇମି। ମାଇ ଗୋ, ଗାଲି ପଛେ ଖାଇମି। ଗାଲି ପଛେ ଖାଇମି। ଆଜି କଥାଟେ ହେମି ଗୋ, କଥାଟେ ହେମି, ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, ଗାଲି ପଛେ ଖାଇମି। ଆଜି କଥାଟେ ହେମି ମାଇ, କଥାଟେ ହେମି, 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 ଗାଲି ପଛେ ଖାଇମି। ସଖା, ଇ ଜାଗାରେ କାଣା ହେଇଥିଲା ଜାନିଛ? କାଣା ହେଇଛେ? ଆଗୋ ମୁଇଁ ଗଲି ମଧୁବନ। ବୃନ୍ଦାବନ ମାଇ, ତୁମେ ଗଲ ଯେ ବୃନ୍ଦାବନ ଗୋ, ତୁମେ ଗଲ ଯେ ବୃନ୍ଦାବନ। ଜାଗାରେ ମାଇଁ କାଁ କରିଥିଲେ ଜାନିଛ? ଆଗୋ ମୋର ରୂପ ଗୁଣ ମାଇଁ ଗୋ ତୋର ମନେ ସୁମରିଣ। ଆରେ ମୋର ରୂପ ଗୁଣ ଗୋ ମାଇଁ ଗୋ ତୋର ମନେ ସୁମରିଣ। ବାବୁରେ, ଯେତେବେଲେ ମୁଇଁ ପଲେଇଗଲି ମଧୁଭୁବନ, ଆମର ମାଇଁ ଗଲେ ପଲେଇଗଲେ ବୃନ୍ଦାବନ। ହେଲେ କାଁ ହେଲା ପଲାଲେ ବୋଲେ କହେବେ? କାଁ ହେଲା ସେଟା କହ ତ, ତାରପରେ କାଁ ହେଲା? ହେନ୍ତା କାଁ? ଓହୋ। ମାଇଁ ଗୋ, କହ, କହ। ସେଟା କାଁ କରିଥିଲ ଜାନିଛ କାଁ? କାଁ କରିଥିଲି ଗୋ ବାବୁ? ସେଟା ମୋର ଚରକି ମାଇଁ ଆଙ୍କିଲ ନାଇଁ। ମୋର ଚରକି ମାଇଁ ଆଙ୍କିଲ ନାଇଁ, ଗାଲି ପଛେ ଖାଇମି। ମାଇଁ ଗୋ, ଆର୍ ଗୁଟେ କଥା କାଣା ଜାନିଛ? କାଣା ହେଇଛେ? ସେନେ ମୋର କାଣା କାଣା ଅଙ୍କନ କରିଥିଲ ଜାନିଛ? କାଣା ଅଙ୍କନ? ମାଇଁ ଗୋ, ଆଗୋ ପେଟ ଅଣ୍ଟା ମୁଖ ଶରୀର ତୁମେ ଧନ ଅଙ୍କନ କଲ ଗୋ, ତୁମେ ଧନ ଅଙ୍କନ କଲ। ପେଟ ଅଣ୍ଟା ମୁଖ ଶରୀର ତୁମେ ଧନ ଅଙ୍କନ କଲ ଗୋ, ତୁମେ ମାଇଁ ଅଙ୍କନ କଲ ଗୋ, ତୁମେ ମାଇଁ ଅଙ୍କନ କଲ। ବାବୁରେ, ସେନେ ମୋର୍ ମାଇଁ ଘର ମୁଣ୍ଡରୁ ଗଲା ଗୁଡ଼ ପର୍ଯ୍ୟନ୍ତ ଉତରେଇ ଆନଲେ। ହେଲେ ଗୁଟେ କଥା ବାବୁରେ, ମୋର୍ ପେଟ, ମୋର୍ ଅଣ୍ଟା, ମୋର୍ ମୁଖ, ମୋର୍ ଶରୀର, ଯାହା କିଛି ସବୁ ଅଙ୍କନ କଲ ଗୋ ମାଇଁ। ହେଲେ ଏଇ ଜାଗାରେ ଗୁଟେ ପ୍ରଶ୍ନ ରହେଲା, କାଣା ଜାନିଛ? ମାଇଁ ଗୋ, ହେଲେ ମୋର୍ ଚରଣ କି ମାଇଁ ଆଙ୍କିଲ ନାଇଁ? ହେଲେ ମୋର୍ ଚରଣ କି ମାଇଁ ଆଙ୍କିଲ ନାଇଁ, ଗାଲି ପଛେ ଖାଇମି। ଆଜି କଥା ତ ହେମି, କଥା ତ ହେମି, ଗାଲି ପଛେ ଖାଇମି। ଆଜି କଥା ତ ହେମି, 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 ଗାଲି ପଛେ ଖାଇମି। ଗୁଟେ କଥା କହ ମାଇଁ। କହ, କହ। ତମକୁ ଯେନ୍ ପ୍ରଶ୍ନଟା ଏଛେନ୍ ରହିଛେ, ଇ ପ୍ରଶ୍ନ ତମେ କହିଦେଲେ, ମୁଇଁ ମୋର୍ ମାଇଁ ବୋଲିକି ଜାନମି ଗୋ। ନନୀ ଲୋ। କାଣା ଲୋ? ଦେଖୁଛ ବାବୁ ଘରେ କେନ୍ତା କଥାଟେ ପଚରାଲେ ଯେ। ଆମେ ମାଇଝି ଟୁକେଲ ବୋଲିକରି କି ଗୁଟେ ଘରକେ ଆସିଛେ ବୋଲି କେନ୍ କଥାଟେ ପଚରାଲୁ ବୋଲି। ଟିକେ ବି ଲଜ୍ଜା। ତମେ ବି ଏନ୍ତା କଥାଟେ ପଚରାବ କାଁ କହ ତ? ହଏ। ନନୀ ଲୋ। କାଣା ଲୋ? କେନ୍ତା କର୍ମା ବୋଲଛେ? ଇଏ ବୁଆ, ଏଟାକେ ଡରସ କାଁ ଲୋ? ଯେ ଗୁଟେ କଥା। ହଏ। ବାବୁ ଗୋ, ଇ କଥା କହିଦେଲେ ତମେ ତମର ଘରକେ ଫିରି ଯିବ ତ? କୁହ ତ ଗୋ ମାଇଁ ଗୋ। ସତେ କା? ନନୀ ଲୋ। କାଣା ଲୋ? କହିଦେମା ନାଇଁ କା? ହଁ, ହଁ। କହିଦେମା। ଆରେ ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଲ। ଆରେ ଶୁଣ ହେତୁ କରି ପ୍ରଶ୍ନ ଉତ୍ତର, ଅକ୍ରୁର ସଙ୍ଗେ ତ ମଥୁରା ଗଲ। ଆରେ ଶୂନ୍ୟ ଦିଶିଲା ଗୋପ ଭୁବନ ଯେ, ବାବୁ ଗୋ ମୁଇଁ ଚଲିଲି ତହୁଁ ବୃନ୍ଦାବନ। ଆରେ ତୁମ ରୂପ ଗୁଣ ମନେ ସୁମରିଣ। ଆରେ ତୁମ ରୂପ ଗୁଣ ଗୋ ବାବୁ ମନେ ସୁମରିଣ। ଆର୍ ତୋର ଚିତ୍ର କଲି ଅଙ୍କନ ଗୋ ମୋହନ। ତୋର ଚିତ୍ର କଲି ଅଙ୍କନ। ତୋର ଚିତ୍ର କଲି ଅଙ୍କନ ଗୋ ମୋହନ। ଲୁହ ଝରି ଯାଏ ପୁଣା। ବାବୁ ଗୋ, ପ୍ରଥମ ଅଙ୍କନ କାଣା କରିଥିଲି ଜାଣିଛ? ବାବୁ ଗୋ, ଧୀର ମନେ ଶୁଣ ଶ୍ୟାମ ନାଗର, ପ୍ରଥମ ଅଙ୍କନ କଲି ତୋ ଶିର। ଶିରରେ ଖଞ୍ଜିଲି ଚନ୍ଦ୍ରିକା ଚୂଳ, ନାସା ମୁଖ କର୍ଣ୍ଣ ହସ୍ତ ଆବର ଯେ, ବାବୁ ଗୋ ହସ୍ତେ ଧରାଇଲି ବଂଶୀ। ବାବୁ ଗୋ, ବାବୁ ଗୋ ହସ୍ତେ ଧରାଇଲି ବଂଶୀ। ଆର୍ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ, ଆର୍ ପେଟ ଅଣ୍ଟା ବକ୍ଷ ଅଙ୍କନ କରିଣ, ଆର୍ ରୋଦନ କରିଲି ବସି ମୋହନ। ଲୁହ ଝରି ଯାଏ ଖସି। ଅଙ୍କନ କରିଲି ବସି ମୋହନ। ଲୁହ ଝରି ଯାଏ ଖସି। ବାବୁ ଗୋ, ପ୍ରଥମରେ ତମର ଶିର ଅଙ୍କନ କଲି, ତାପରେ ଅଣ୍ଟା, ପେଟ, ବକ୍ଷ, ନୟନ ସବୁ ଜାଗାର ଅଙ୍କନ କଲି। ଆର୍ ଚରଣ କାହାଲେ ଅଙ୍କନ ନାଇଁ କଲି ଜାନିଛ? ବାବୁ ଗୋ, ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲିଯିବୁ ମଥୁରା ପୁଣ। ଆର୍ ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲିଯିବୁ ମଥୁରା ପୁଣ। ତେଣୁ ତୋ ଚରଣ ଆଙ୍କିଲି ନାହିଁ। ବାବୁ ଗୋ, କାହାଲେ ତମର ଚରଣ ନାଇଁ ଆଙ୍କିଲି ଜାନିଛ? ତମେ ଯେତେବେଲେ ସେଇ ଗୋପରୁ ମଥୁରାକେ ଗଲ, ସେ ଅକ୍ରୁର ସଙ୍ଗରେ 4 ଦିନ କଣ୍ଟ ଦେଇକରି ଯାଇଥିଲ, ହେଲେ ନାଇଁ ଫିରଲ। ହେନ୍ତା ଇ ଚିତ୍ର ଅଙ୍କନ କରିକରି ହେ ଚରଣ ଅଙ୍କନ କରିଦେଲେ ତମେ ହେ ଚିତ୍ର ବି ପଲେଇ ଯିବା ବୋଲିକରି ମୁଇଁ ତମର ଚରଣ ନାଇଁ ଅଙ୍କନ କରିଥିଲି। ବାବୁ ଗୋ, ଭାବିଲି ଚରଣ ଦେଲେ ଆଙ୍କିଣ, କାଲେ ଚାଲିଯିବୁ ମଥୁରା ପୁଣ। ଆର୍ ତେଣୁ ତୋ ଚରଣ ଆଙ୍କିଲି ନାହିଁ, ଆର୍ ତେଣୁ ତୋ ଚରଣ ଆଙ୍କିଲି ନାହିଁ ଯେ ବାବୁ ଗୋ, ସେ ଚିତ୍ରକୁ ଦେଖି ଦେଖି ଆର୍ ସେ ସ୍ଥାନରେ ମୁହିଁ ବସି କାନ୍ଦୁଥାଏ, ଆର୍ ସେ ସ୍ଥାନରେ ମୁହିଁ ବସି କାନ୍ଦୁଥାଏ। ବାବୁ ଗୋ, ଇଟା କିଏ ଲେଖିଛେ ଜାନିଛ? ଇଟା ବିପିନ ଲେଖିଛେ ଭାଲି ଗୋ ମୋହନ। କହିଦେଲି ବନମାଳୀ, ବିପିନ ଲେଖିଛେ ଭାଲି ଗୋ ମୋହନ। କହିଦେଲି ମୁହିଁ ଖୋଲି। ନାଇଁ ଲୋ, କେନ୍ତା କର୍ମା ବୋଲଛେ? ଏ ଭାଇ, ତାକୁ ଡରସୁଁ କାଁ? ହଁ, ହଁ। ନାଇଁ ଡରୁ ଆମେ। ହେ? ନାଇଁ ଖୁନୁ ନାଇଁ, ମାନେ ଯିବେ ନା। କେନ୍ତା କର୍ମା ବୋଲଛେ? ନାଇଁ ଲୋ, ବିଲକୁଲ ନାଇଁ, ଆମେ ଯାଉଁ ଶୁଇମା ଯାଉଁ। ଖୁଲି ଦେମା କାଁ ବୋଲଛେ? ନାଇଁ ଖୁନୁ ଲୋ। ଦେ, ଖୁଲି ଦେ। ସତେ ଖୁଲି କା? ଦେ ମା, ଖୁଲି ଦେ। ମାମୁଁ ଗୋ, ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା, ମୌନ ହୋଇ ରହିଲେ। କେଡ଼େ ଶୋଭା ବନ ଶ୍ରୀ ଶ୍ରୀ ରାଧା କୃଷ୍ଣ ଯୁଗଳ ମୂରତି କର ଦର୍ଶନ। କେଡ଼େ ଶୋଭାବନ ଶ୍ରୀ ରାଧା କୃଷ୍ଣ ଯୁଗଳ ମୂରତି କର ଦର୍ଶନ। କେଡ଼େ ଶୋଭାବନ ଶ୍ରୀ ରାଧା କୃଷ୍ଣ ଯୁଗଳ ମୂରତି କର ଦର୍ଶନ। କେଡ଼େ ଶୋଭାବନ ଶ୍ରୀ ରାଧା କୃଷ୍ଣ ଯୁଗଳ ମୂରତି କର ଦର୍ଶନ। ଭଜ ହରେ କୃଷ୍ଣ ଜପ ହରେ ରାମ, ଭଜ ହରେ କୃଷ୍ଣ ଜପ ହରେ ରାମ, ଭଜ ହରେ କୃଷ୍ଣ ଜପ ହରେ ରାମ।